ହାଏ ଦର୍ଶକ ବନ୍ଧୁ। ହାଏ। ସମସ୍ତଙ୍କୁ ଶୁଭ ସକାଳ। ଗୁଡ୍ ମର୍ଣ୍ଣିଂ। ନମସ୍କାର। ନମସ୍କାର ସାର୍। ଆଉ ଆଜି ଆମେ ଆସିଥିନୁ ଏଇଟା ଟିଟଲାଗଡ଼ ପାଖେ ବେଲଖଣ୍ଡି ପୁଟିଗାଁ। ଆଉ ଆଜି ଏତେ ବର୍ଷା ହେଲା, କାଲି ବି ବର୍ଷା ହେଲା, ଫିର୍ ବି ୱାଟର ପ୍ରୁଫ କରି କରି ଆଜ୍ଞା ମାନେ ପୁରା ସକାଳ ପୁଆ ତକ ଦେଖିଛନ୍। ଦେଖିଛନ୍। ଆଉ ଆଜି ତ ବହୁତ ବେଲ ତକ୍ ବି ଆମେ ପ୍ରୋଗ୍ରାମ କନୁ। ଆଜିର ପ୍ରୋଗ୍ରାମ ଲୋକମାନେ ବହୁତ ସଂଖ୍ୟାରେ ଥିଲେ ଏକା। ଆଉ ପ୍ରୋଗ୍ରାମ ବି ବହୁତ ବଢ଼ିଆ ହେଲା। ଆଜି କେନ୍ ଗାଁ ଯିମୁ, ଆମର ଶ୍ୟାମ ଦାଦା କହବେ? ଆଜି ଯିମା ଷ୍ଟେସନ ମୁରିବାହାଲ କେ ମ୍ୟାନେଜର ଆଜ୍ଞା। ଷ୍ଟେସନ ମୁରିବାହାଲ ଯିମା। ଫେର୍ ମୁଇଁ ଶୁଇଥିନି ଆଜ୍ଞା, ମୁଇଁ ଟିକେ ବସି ପଡୁଛେଁ। ଷ୍ଟେସନ ମୁରିବାହାଲ ଯିମା। ଆରେ ଯେନ୍ ବନ୍ଧୁମାନେ, ଯେନ୍ ଆଜ୍ଞା ମାନେ ଆମକେ, ଆମର୍ ଦଣ୍ଡକେ ଲାଇକ୍ କରସନ୍, ଆମର୍ ଚ୍ୟାନେଲ୍କେ ଲାଇକ୍ କରସନ୍, ସମସ୍ତେ ଷ୍ଟେସନ ମୁରିବାହାଲ ଆସନ୍। ହେନେ ବିଶ୍ୱକର୍ମା ପୂଜା ଉପଲକ୍ଷେ ଦ୍ୱିତୀୟ ରଜନୀର ଆଜି 2 ନମ୍ବର ଦିନ। ହେନେ ମସ୍ତ କର୍ମା, ମସ୍ତ କର୍ମା, ଏନ୍ଜୟ କର୍ମା। ଫେର୍ କାଣା ଆମର୍ ଡଣ୍ ହେବା ସାର୍, ଦେଖବେ। ଆଉ ଆମର୍ ମ୍ୟାନେଜର ବାବୁ ପଦେ କଥା କହବେ। ଆପଣମାନେ ଜାନିଛନ୍, ମା ପେଞ୍ଜାରାନୀ ଦଣ୍ଡ ପାର୍ଟି ମ୍ୟାନେଜର। କାଲି ଆସିଥିଲା ଆମେ ବେଲଖଣ୍ଡି କୁଟି ଗାଁ। ଆଉ ଆଜି ଯିମା ଯେନ୍ଟାକି ବମୁଣ୍ଡା ପାଖ ଷ୍ଟେସନ ମୁରିବାହାଲ ଇଲେକ୍ଟ୍ରିକ୍ ଅଫିସ୍। ଆପଣ ଆସନ୍, ଏଇ ଇଲେକ୍ଟ୍ରିକ୍ ଅଫିସ୍ ପାଖେ ଦଣ୍ଡ ହେବା, ମଜା କର୍ମା, ମସ୍ତି କର୍ମା, ଏନ୍ଜୟ କର୍ମା। ଯେନ୍ତା ସବକେ କରେଣ୍ଟ ଦେମା ଆଜି ଇଲେକ୍ଟ୍ରିକ୍ ଅଫିସ୍ ନେ। ଆରେ ରେ ମୋର୍ ଗୁଡ୍ଡୁ ଭାଇ, ମୋର୍ ଦୁତି ରୋଲ କରସି ଯେ ମୋର୍ ଗୁଡ୍ଡୁ। ମୁଇଁ ଗୁଡ୍ଡୁ ଦା, ନମସ୍କାର। ଆଉ ଏଇଟା ଆମର୍ କ୍ୟାସିଓ ମାଷ୍ଟର ଟିକେ ଲିସାନ ଛିଉଛନ୍, ଟିକେ ତିଆରି କରୁଛନ୍। ମାଷ୍ଟର କି ନାଇଁ ସେ ମାନେ ମ୍ୟାଜିକ୍ ମାଷ୍ଟର। ଆଉ ଆଜି ସମସ୍ତେ ଆସନ୍, ଷ୍ଟେସନ ମୁରିବାହାଲ ପାଖେ ପ୍ରୋଗ୍ରାମ ଦେଖିବେ। ଆଉ ପ୍ରୋଗ୍ରାମ ବହୁତ ବଢ଼ିଆ କର୍ମା। ଫିର୍ ଥରେ ଆପଣମାନଙ୍କୁ ନମସ୍କାର, ଶୁଭ ବିଦାୟ। ଆଉ ଆଜି ମିଲମା ଆମେ ଷ୍ଟେସନ ମୁରିବାହାଲରେ, ଦୁଃଖର ସୁଖର ମଜା ମସ୍ତି ସବୁ କର୍ମା। ନମସ୍କାର। ଗୁଡ୍ ବାଏ, ନମସ୍ତେ, ସଲାମ। ଗୁଡ୍ ବାଏ, ନମସ୍ତେ, ସଲାମ।